ଜୁହାର, ଜୟ ମା ସମଲେଇ। ତ ଇ ଭିଡିଓଟା ଥିଲା ଫ୍ରେଣ୍ଡସ୍ ମାନେ, 18 ଫେବୃଆରୀର, ଦିନ ହଉଥିଲା ବୁଧବାର। ଆମେ ଏଟା ବାହାରି କରି ଅଧା ଦୂର ଆସି ବି ଯାଇଥିଲୁନ, ମୋର୍ ମା ଘରକେ ଯାଉଥିଲୁ, କେନ୍ଜି କି ମୋର୍ ଭାଇର ଅଛେ ଆନିଭର୍ସରୀ, ହେଥିର୍ ଲାଗି। ଦେଖ ତ ବରଷଟେ କେନ୍ତା କେନ୍ଦ୍ରି ଗଲା ଯେ ଜଣା ବି ନାଇଁ ପଡ଼ଲା। ଯେନ୍ ମାନେ ବରଷଟେ ମୋର୍ ସାଙ୍ଗେ ଅଛନ୍, ତ ସେମାନେ ଜାନିପାରବେ, ମୋର୍ ଭାଇର ସବୁ ଭିଡିଓ ବି ଦେଖି ପାରୁଥିବେ। ମୁଇଁ ବହୁତ୍ ଭିଡିଓ, ଫଟୋ ସବୁ ପୋଷ୍ଟ କରିଥିଲି। ତ ହେଟା କହୁଛେଁ, କେତେ ଜଲ୍ଦି ବରଷଟେ ହେଇଗଲା ଦେଖ ତ। ଆଉ ଦିନ କାଁ ଦିନ ଥିଲା କହେମି କେଁ, ବୁଧବାର ଥିଲା, ଦୁଇପହରିଆ ଟାଇମ୍ ଥିଲା। ଆମେ ଏଟା ଯାଉଥିଲୁ ଆଉ ମଝି ମଝିରେ ନା ଅଟକୁ ବି ଥିଲୁ, କାଏଁଯେ କି ପଦମପୁରନୁ ନା ମୋର୍ ମା ଘର୍ ପଞ୍ଚଧାରଟା ହଉଛେ 110 କିଲୋମିଟର। ତ କଣ୍ଟିନ୍ୟୁ ଯେଇ ନାଇଁ ହୁଏ ଛୁଆ ସାଙ୍ଗେ, ମଝି ମଝିରେ ଥରେ ଥରେ ଅଟକିବାର୍ ବି ପଡ଼୍ସି, ପାନି ପୁନା ବି ପିଇବାର୍ ପଡ଼୍ସି। ଆଉ ହାଜିନ୍ ତ ଖରା ଚିଆଲାନ, ପୁରା ଖରା ମାସ୍ ବାଗି ଲାଗୁଥିଲା, ଜାନିଛ କିନି। ତ ହେଥିର୍ଲାଗି ଆମେ ଅଟକି କରି ମଝି ମଝିରେ ଟିକେ ଟିକେ ରେଷ୍ଟ ନଉଥିଲୁ, ପାନି ପୁନା ଟିକେ ପିଉଥିଲୁ। ତାପରେ ଦେଖ, ଏଇଟା ଆମେ ସରିଆ ପହଞ୍ଚି ବି ଯାଇଥିଲୁ ନ। ସରିଆନୁ ମୋର୍ ମା ଘରଟା ଅଛେ 2 କିଲୋମିଟର, ବେଶୀ ଦୁରିଆ ନାଇଁନ। ଆଉ ଆଜି ମୋର୍ ନାନୀ ବି ଅଛେ, ମୋର୍ ମଝିଆ ନାନୀ, ଯେନ୍ଟା କି କେଶେଇପାଲିର ଏ। ଆଉ ମୋର୍ ବଡ଼୍ ନାନୀ ନା ନାଇଁ ଆବାର୍, କେନ୍ଜି କି 18 ତାରିଖ ଆମର୍ ବାବୁର ଆନିଭର୍ସରୀ ଏ ନି, ତ 19 ତାରିଖ ତାର୍ ଝିଆରୀର ବିହା ଅଛେ। ତ ବିହା ଛାଡ଼ି କରି ଥୋଡ଼ି ନା ସେ ଆଇବା କେଁ। ଆମେ ଯିମୁ ତାଙ୍କର୍ ଘରକେ 19 ତାରିଖକେ, ସେଥିରେ ଭିଡିଓ ବି ଆସ୍ବା। ତ କଣ୍ଟିନ୍ୟୁ ବନିଥ। ଯେନ୍ ମାନେ ନୂଆ ଦେଖୁଛ ନା, ମୋର୍ ଚ୍ୟାନେଲ୍କେ ଟିକେ ଫଲୋ କରିଦେବ ଯେ ନି, ଆପଣମାନେ ଜଲ୍ଦି ସେ ଦେଖିପାରବ ସେ ଭିଡିଓକେ। ଆଉ ଆନିଭର୍ସରୀର ଭିଡିଓ ବି ଆସ୍ବା, ଇନ ମୁଇଁ ଏଡ୍ ନାଇଁ କରି, ଏଡ୍ କରିଦେମି ତ ଭିଡିଓ ଲମ୍ବା ହେଇଯାଏସି ନା, ହେଥିର୍ ଲାଗି ମୁଇଁ ଏଡ୍ ନାଇଁ କରି। ଛୋଟେ ଭିଡିଓ ଅଛେ, ଆରାମସେ ଦେଖ ପୁରା ଶୁରୁନୁ ଲାଷ୍ଟ ତକ୍। ତ ଆମେ ଏଟା ଦେଖ ପହଞ୍ଚି ଗଲୁ ଆମର୍ ଘରକେ। ଘର୍ ପହଞ୍ଚିଲୁ ନା ମୋର୍ ବଡ଼ମା, ମୋର୍ ବୋହୂ ମାନେ ସବ୍ ଲାଗି ପଟିକିରି ଏଟା କାମ୍ କରୁଥିଲେ, ପିଆଜ୍ କଟାକୁଟି, ତୁନ୍ ଶାଗ୍ କାଟୁଥିଲେ। ଏଟା ମାଂସ ରନ୍ଧା ହେବା ନା, ହେଥିର୍ ଲାଗି। ଆଉ ମୋର୍ ମା କେନ ଅଛନ୍ ଥିଲେ ଗା, ଚାଲ ଦେଖମା କେନ ଅଛନ୍ ଯେ। ଏ ଦେଖ, ମୋର୍ ମା ବାରିଆଡ଼େ ଥିଲେ, କାଏଁଯେ କି ସମସ୍ତେ ବିଜି ନା, ହେଥିର୍ ଲାଗି ରନ୍ଧା ବଢ଼ାନ ସମସ୍ତେ ବ୍ୟସ୍ତ ଅଛନ୍। ହେନ୍ତା 70 କି 75 ହେନ୍ତା ଲୋକର୍ ଖାଲି ବ୍ୟବସ୍ଥା ଥିଲା, ବେଶୀ ଲୋକ୍ ବି ଡକା ନାଇଁ ହେଇତେ। ତାପରେ ନିନି କଲି, "ନିନି ନମୋ କର ମାମାକେ" ବୋଲି, ତ ସେ ବି ନମୋ କରିଦେଲା। ଆଉ ଆପଣମାନଙ୍କୁ ମୋର୍ ଭିଡିଓଟା ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଗୁଟେ ଲାଇକ୍, କମେଣ୍ଟ କରବେ। ତାପରେ ଇଆଡ଼େ ଦେଖ, ମୋର୍ ବାପା ରନ୍ଧା ବଢ଼ାରେ ଲାଗି ପଟିଛନ୍, ମିକ୍ସ ତରକାରୀ ହଉଥିଲା, ମୋର୍ ବଡ଼ବାପା କୁକୁରା ମାରୁଥିଲେ, ଯେନ୍ଟା କି ଦେଶୀ କୁକୁରା ଆଉ ବଏଲର୍ ଦୁଇଟା ହେବା ରାତିର ଲାଗି। ଦେଖ, 5:30 କି 5 ହଉଥିଲା, ଏତେବେଲେ ସମସ୍ତେ କାମ୍ ଉସରେଇଥିଲେ ନ, କାଏଁଯେ କି ସବ୍ କୁନୁଆ ପୁନୁଆ ମାନେ ପଲେଇ ଆଇଲେନି, କାମ୍ କରି ନାଇଁ ହୁଏ, ହେଥିର୍ ଲାଗି ଆଘନୁ ସମସ୍ତେ ଉସରଉଥିଲେ। ତ ଦେଶୀ କୁକୁରା ହେବା ଆଉ ବଏଲର୍। ତ ଇଟା ଦେଖୁନ୍, ଟିଫିନ୍ରେ ହେଇଥିଲା ବ୍ରେଡ଼୍ ଚପ୍, ଚଟନି, ଆଉ ଇଆଡ଼େ ବନା ଚାଲିଥିଲା, ବୋହୂ ଗୁଟେ ବନଉଥିଲେ ଇନ, ଆଉ ଚଟନି କରି ଯେନ୍ ମାନେ ଆସିଗଲେ ଖା ଯାଉଥିଲେ। ଆଉ ତାପରେ ଆମେ ସମସ୍ତେ ବସ୍ଲୁ ଆଉ ଖାଏଲୁ। ତ ଏନ୍ତା ଥିଲା ଫ୍ରେଣ୍ଡସ୍ ମାନେ ଭିଡିଓଟା। ଯଦି ଭଲ୍ ଲାଗିଥିବା ବେଲେ ଲାଇକ୍, କମେଣ୍ଟ କରବେ। ଦେଖ, ମୋର୍ କେଶେଇପାଲି ନାନୀ ବି ପହଞ୍ଚିଗଲା। ତ ନେକ୍ସଟ ଭିଡିଓ ଦେଖମା ଆନିଭର୍ସରୀର।